ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ, ଜୟ ମା ଶାନ୍ତିଲକ୍ଷ୍ମୀ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଯେ ଆପଣମାନେ ସମସ୍ତେ ଭଲ୍ ଥିବେ। ଆମେ ବି ସଭେ ଭଲ୍ ଅଛୁଁ। ତ ଫ୍ରେଣ୍ଡସ୍, ଇଟା ବରପାଲିର, ମାନେ ଆମେ ଯାଇଥିନୁ ଫେର୍। ତ ସେ ବାବୁ ଛୁଆ ନା କହିଲି କେଁ, ଯେନ୍ ମୋର୍ ଭାଇର ଛୁଆ ଯେନ୍ ତାର୍ ଦିହେଁ ଭଲ୍ ନାଇଁ ଥାଇ, ତ ସେମାନେ ଆସ୍ଲେ, ତ ସେ ମୋର୍ ଭାଇବୋ ଆଉ ସେ ଛୁଆ, ତ ଦେଖି ଯାଇଥିନୁ ଇଟା ଆମେ। ବେଲେ ଇଟା ମୋର୍ ଭାଇ ଘରେ ବି ଆସିଥିଲେ, ମୋର୍ ମାଉସୀର୍ ପୁଅ। ଏଟା ମୋର୍ ମଉସା ଆନ୍ ଯେନ୍ ବେଗ୍ ଧରିଥିଲେ ତା। ଆଉ ସେମାନେ ବି ଆଜି ବାହାରି କରି ଆଇଲେ, ଆଉ ଆମେ ବି ଇଟା ଆଜି ବାହାରି କରି ପଲେଇ ଆସ୍ଲୁ। ତ ମିଣ୍ଟୁ ଶୁଇକରି ଉଠିକରି ଉଠୁନ୍ ସାର୍ ବ୍ରଶ୍ କର୍ଲା ତ, ବେଲେ ହେଥିଲାଗି ସେ କଥା ନାଇଁ କହୁଥାଇ କିଛି। ଦେଖ୍ ଟିକେ ବୋଇଲେ ବି ତାର୍ ମନ୍ ନାଇଁ ଥାଇ ଦେଖବାର୍। ତ ସେମାନେ ବି ବାହାରୁଥିଲେ, ଆମେ ବି ବାହାରୁଥିନୁ, ବେଲେ ଇଟା କଥାବାର୍ତ୍ତା କେନ୍ତା କରି କାହା ନେଇ ଛାଡ଼ବାର୍ଟା। ତ ସେମାନଙ୍କର୍ ଲାଗି ଫେର୍ ଟେମ୍ପୁ ଡକା ହେଲା, ସେମାନେ ଗଲେ ରେଲୱେ ଷ୍ଟେସନ୍, ଆମେ ଆଇନୁ ବସ୍ ଷ୍ଟାଣ୍ଡ। ତ ସେମାନେ ବାହାରିଲେ ଇସ୍ପାତରେ, ସେମ୍ ଟାଇମ୍ରେ ଗାଡ଼ି ଥିଲା। ଆମର୍ ବସ୍ ବି 7 ବଜେ ଥିଲା ଆଉ ତାଙ୍କର୍ ଟ୍ରେନ୍ ବି 7 ବଜେ ଥିଲା। ତ ଏଟା ଦାଦା ଆଉ ବାପା ବୋର୍ଡ଼ ବହରେଇ ଦଉଛନ୍। ତାର୍ ଅନଲାଇନ୍ କ୍ଲାସ୍ ହେସି ନା, ସେ ବିନାୟକର, ମୋର୍ ମାଉସୀର ପୁଅ ଯେନ୍ ନାଇଁ, ବିଟ୍ଟୁ ଯେନ୍ ନାଇଁ କହିଲି କେଁ, ମୋର୍ ଭାଇ, ତାର୍ ପୁଅ ଆଦେ ବିନାୟକ ଇଟା। ଚିହ୍ନିଥଉନ୍ ଟିକେ ବିନାୟକକେ। ଆଉ ବିନାୟକକେ ବହୁତ ପସନ୍ଦ ମୋର୍ ଚ୍ୟାନେଲ୍ରେ ଆସ୍ବାର୍। କାଁ କରବେ, ବ୍ଲଗ୍ ବନେଇ ନା ପାରଲୁ କିଛି ତାର୍ ସାଙ୍ଗେ। ଆଉ ସେ ବି ତାର୍ ଏକ୍ଜାମ୍ ଚାଲୁଥିଲା ବେଲେ ଇନକେ ଆସିକରି ବି ତାର୍ ଫୁରସତ୍ ନାଇଁ, ସବୁବେଲେ ଖାଲି ପଢ଼ୁଥିଲା। ବେଲେ ହେଥିଲାଗି ବି କିଛି ଭିଡ଼ିଓ ନାଇଁ ବନେଇ। ସେ କହୁଥିଲା ଖାଲି, 2 ଦିନ ନ ରହିଲେ ବେଲେ ବି କିଛି ଭିଡ଼ିଓ ନାଇଁ ବନେଇ। ତ ଦେଖୁନ୍, ହାଏଟେ ହେଲେ ଗଲା ବେଲେ ହେଲେ କରିଦଉଁ ବେଲା। ତ ଏଟା ମୋର୍ ସାନ ଭାଇ ଗଲା ପଛାଡ଼ୁ, ଆଉ ଏଟା ଦାଦା ଏ। ଆପଣମାନେ ତ ଦେଖିଛନ୍, ବହୁତ ଥର ଭିଡ଼ିଓରେ ଦେଖେଇଛେଁ। ଆଉ ଏଟା ମୋର୍ ମାମୁର୍ ଝି ପ୍ରାଚୀ। ତ ଏମାନେ ସବ୍ ଇଟା ବାହାରୁଛନ୍, ଆମେ ବାହାରୁଛୁଁ, ସେମାନେ ବାହାରୁଛନ୍। ତ ଦେଖୁନ୍, ଏଟା ଯେ ଜୁହାର କଲା ପଇସା ଗୁଟେ। ତ ବିନାୟକ ଜୁହାର କଲା, ଆଉ ଏଟା ବିବାନ ଏ, ବିନାୟକର ଭାଇ, ଦୁଇ ଭାଇ ସେମାନେ। ତ ଜୁହାର କଲେ କି ପଇସା ମିଲୁଛେ ବୋଲି ମୁଇଁ କହୁଥିଲି ଏଟା ଠିଆ ହେଇକରି। ତ ଇଆଡ଼େ ଦେଖୁନ୍, ମା ବି ଆଇଗଲାନ ତାର୍ ଭାଞ୍ଜିକେ ପଇସା ଦେବାର୍ ଲାଗି। ତାର୍ ଭାଞ୍ଜି ଜୁହାର କଲେ ପଇସା ଧରାବା। ଏ ଦେଖୁନ୍, ଇଆଡ଼େ ମିଷ୍ଟି ବି ଜୁହାର କରୁଥିଲା ମୋର୍ ମଉସାକେ। ଏଟା ମଉସାକେ ଜୁହାର କରୁଛେ ଦାଦା। ତ ଜୁହାର କରାକୁରି ପଇସା ବଣ୍ଟା ବୁଣ୍ଟି ଚାଲିଥିଲା। ଗାଁ ଗଲେ ପଇସା ଦିଆଦି ହେସନ୍, ଆପଣମାନଙ୍କର ଆଡ଼େ ହେସନ୍ କି ନି ଯେ? ତ ଇ ପଇସା ଦିଆ ସିଷ୍ଟମ୍ ନାଇଁ ଗାଁ ରାୟଗଡ଼ ଯେନ୍ ସାନ୍ ସାନ୍ ଥିନୁ ବେଲେ ଯାଉଥିନୁ ମୋର୍ ମାମୁଁ ଘର୍ ବେଲେ ବଢ଼ିଆ ମଜା ଲାଗେ। ବୁଲି ବୁଲି ପୁରା ମାମୁଁ ଘର୍ ମାନକେ ଯାଉଁ ଆର୍ କେତେ ପଇସା ଧରିକରି ଆସୁଁ। ଭଲ୍ ଲାଗ୍ସି ଏଟା ବି ଗୁଟେ ନାଇଁ କେଁ। ମଉସା ବାଇକ୍ ଥି ଯିବେ କେଁ? ବିନାୟକ ବ୍ଲଗ୍ ବନାମା, ବ୍ଲଗ୍ ବନାମା ବୋଲୁଥିଲା। ଗରମ ହଦେ ବିକିଲେ ଆମେ ନା। ଯଅ ବେଟା, ସିଆଡ଼େ ଯଅ। ଆଗାଡ଼େ କିଏ ବସବା କେ? ହାତେ ନାଇଁ ଧର, ମାକେ ଦେଇଦେ। ଏ ପ୍ରାଚୀ, ଭାଇ, ଦେଖୁଥାନ, ବିଟ୍ଟୁ ଯୋ ଆଇଛି, ବିଟ୍ଟୁ ଯୋ ଆଇଛି। ତ ଯେନ୍ତା ମୁଇଁ କହିଲି କି ସେମାନେ ବାହାରି ସାରଲେ ଆରୁ ଆମେ ବାହାରଲୁ ବୋଲିକରି, ତ ମୁଇଁ ବି ଇଟା ଜୁହାର ଜୁହୁରି କରିଦେଲି ନ ବାପାଙ୍କୁ ଆଉ ମା'କେ ବି। ଆଉ ମିଷ୍ଟି ଠିଆ ହେଇଛି, ତାର୍ ଟିଉସନ୍ ଆଜି ବି ଏବସେଣ୍ଟ ହେଇଗଲା। ତ ଆମେ ଯାଇଥିଲୁ ଶୁକ୍ରବାର ଦିନ ଇଭିନିଂରେ, ତ ଏଟା ଫେର୍ ପଲେଇ ଆସୁଁ, ଦାଦାକେ ବି ଜୁହାର ଜୁହୁରି କରିଦେଲି ନ। ଠିକ୍ ଜୁହାର ଭେଟ୍ କରା ସାରଲୁ ଆର୍ ନାଇଁ କାଏଁ ବର୍ଷାଟେ ହେଇଗଲା ଫେର୍। ସକାଲୁ ବି ବର୍ଷା ହଉଥିଲା, ଆଉ ଇଟା ଠିକ୍ ଜୁହାର ଭେଟ୍ ସରଲା ଆର୍ ଫେର୍ ବର୍ଷା ହେଲା ଯେ ଟିକେ ଟିକେ ଭିଜି ଗଲୁ ପାରଲେ ଆମେ ବସ୍ ଷ୍ଟାଣ୍ଡକେ ଆସୁନ୍ ଆସୁନ୍। ତ ଆଜର ଭିଡ଼ିଓ କେନ୍ତା ଲାଗଲା ଯେ ସିଓର କମେଣ୍ଟ କରି କରି ବତାବେ, ଆଉ ଲାଇକ୍ କରବାର୍ ନାଇଁ ଭୁଲବେ, ପ୍ଲିଜ୍ ଲାଇକ୍ କରବେ। ଆଉ ଆମର୍ ଚ୍ୟାନେଲ୍ରେ ଯଦି କେହି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ, ଆଉ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ପ୍ଲିଜ୍, ଟିକେ ବଢ଼ଉନ୍ ସବସ୍କ୍ରାଇବର୍। ଆପଣଙ୍କର ସାଙ୍ଗସାଥି ଫ୍ୟାମିଲି ମାନଙ୍କର ସାଙ୍ଗେ ଟିକେ ସେୟାର କରୁନ୍ ଚ୍ୟାନେଲ୍କେ। ତ ଦେଖୁନ୍ ଫେର୍ ଇଟା ଆମେ ବସ୍ରେ ପାଇଥିଲୁ ଲାଷ୍ଟ ସିଟ୍, ଆଉ ମିଣ୍ଟୁ ଏନ୍ତା ଠିଆ ହେଇକରି ଆସ୍ବାକେ ବଡ଼ା ପସନ୍ଦ ତାର୍। ପବନ ମୁହେଁ ବାଜୁଥିସି ନା, ତ ହେଥିର୍ ଲାଗି। ଆଉ ଇଟା ଘରକେ ଆସ୍ନୁ ବେଲେ ତିନି ଭାଇ ବହେନ୍, ଇଟା ସେ ଆମର୍ ରୁଦ୍ର ବାବୁ ଯେନ୍ ଆପଣମାନଙ୍କୁ ଥରେ ଦେଖେଇଥିଲି, ମିଷ୍ଟିର ତାର୍ କାକାର ପୁଅ, ତ ତ ଇଟା କାଣା କାଣା ଖାନା ପିନା ଆନିଛନ୍ ଯେ ତାହାକେ ଦେଖଉଥିଲେ, ଇଟା ଖାଏମା, ସେଟା ଖାଏମା ବୋଲିକରି। ଯେନ୍ତା ପହଞ୍ଚିଲେ କି ଇଟା ଗୁଟେ ଗୁଟେ କାହାର ଥି T, କାହାର ଥି M ଅଛେ ଇଟା ଓରିଓ ବିସ୍କୁଟ୍ରେ। ତ ଆଜିର ଭିଡିଓ ମୁଇଁ ଏତ୍କିରେ ଏଣ୍ଡ କରୁଛେଁ। ତ କାଏଲ୍ ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓରେ। ବାଏ।